ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। I Hope ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଇଟା ଦିନ ଥିଲା ବୁଧବାର ଦିନର ଭିଡ଼ିଓ ଏ, ଆଉ ଯେନ୍ଟା କି ମୁଇଁ ଆଜି ଅପଲୋଡ଼ କରୁଛେଁ। କାଏଁଯେକି ବହୁତ ଦିନ ହେଲା ମୁଇଁ ଭିଡ଼ିଓ ଫିଡ଼ିଓ କିଛି ବି ଅପଲୋଡ଼ ନେଇ କରେ। ମାନେ ସବୁ ମାନେ ଭିଡ଼ିଓ ସୁଟ୍ କରି କରି ରଖିଥିସି, ବାକି ନା ଟାଇମ୍ ନେଇ ମିଲୁଥାଇ। ଇଟା କର, ସେଟା କର, ଘରର୍ କାମ୍, ଫେର୍ କମ୍ପ୍ୟୁଟର କ୍ଲାସ୍, ଏନ୍ତା କରି କରି ନା କେବେ କେବେ ନା ସବୁ ଜିନିଷ୍ ମାନେ କରବି ବୋଲି କରି ଚାହୁଁଥିସି, ବାକି ନେଇ କରିପାରେ। ମାନେ କେତେବେଲେ ମଣିଷ୍ କେ ନିଜକେ ବି ତ ରେଷ୍ଟ ଦରକାର୍ ବୋଲି କରି ଘାଣ୍ଟି ହେଇଯାଏସି। ତ ହେଥିର୍ଲାଗି ନେଇ କରିପାରଥି। ତ ଇଟା ହେଲା ବୁଧବାର ଦିନର ଭିଡ଼ିଓ। ଆଉ ହେଦିନ କଣ ନା ଆମର୍ ଇନ ଲାଇଟ୍ କାଟିଥିଲା 3 ଦିନ କେ କାଜି ଯେ, ମାନେ ସକାଳ 8 ବଜାନୁ ନେଇକରି ସନ୍ଧ୍ୟା 5 ବଜା ତକ୍। ତ ହେଦିନକର୍ ଭିଡ଼ିଓ ଏ, ଯେନ କି ମୁଇଁ ଛୁଟି କରି, ଏନ୍ତି ତ ନର୍ମାଲି ମୁଇଁ ସକାଳୁ ରୋଷେଇ କରି କରି ଯାଏସି କମ୍ପ୍ୟୁଟର କ୍ଲାସ୍ ଗଲେ, ବାକି ହେଦିନକର୍ ମୁଇଁ ଛୁଟି କରିଥିଲି, ନେଇ ଯାଇ କ୍ଲାସ୍। ତ ଲାଇଟ୍ ବି ପଲେଇ ଗଲା। ଲାଇଟ୍ ବି ପଲେଇ ଗଲା ବେଲକେ ନେଇକେ ଘରେ ନା ଆରୁ ମତେ ଅନ୍ଧାର ନ ରୋଷେଇ କରବାକେ ଭଲ୍ ନାଇଁ ଲାଗେ। କରିଥିଲେ ବି ହେଇଥିତା ଲାଇଟ୍ ମାନେ ଜଲେଇ ଜୁଲା କରି, ବାକି ନା ନେଇଗା ଚାଲ, ଏକଲା ତ ଅଛେଁ ଆରୁ ଫେର୍ ଆଜି ଘର୍ ନେ ଅଛେଁ ବେଲକେ ବାହାରେ ରୋଷେଇ କରବି ନା ବୋଲିକରି ଇଟା ଆମର୍ ଘର୍ ବାହାରେ ଇଟା ଚୁଲି ଜଲାଲି ଆରୁ ଚୁଲିରେ ରୋଷେଇ କରୁଛେଁ। ମାନେ କେବେ କେବେ ନା ଏନ୍ତା ବାହାରେ ରୋଷେଇ କରବ ଆଉ ଏନ୍ତା ଚୁଲି ଜଲେଇ କରି ବେଲେ ବଢ଼ିଆ ଲାଗ୍ସି। ଏନ୍ତା ଚୁଲିର୍ ଖାନା ଗୁଟେ ନା ବହୁତ ହି ଟେଷ୍ଟି ଲାଗ୍ସି। ମାନେ ଏନ୍ତା ଆମେ ଗ୍ୟାସ୍ ନେ ବି ବନାସୁଁ କି ଯେନ୍ତି ବି ଇଣ୍ଡକ୍ସନ୍ ନେ ବନାସୁଁ, ହେତି ଟେଷ୍ଟ ଏତ୍କି ନି ଆସେ, କିନ୍ତୁ ଚୁଲିରେ ବନାଲା ଖାନା ଟେଷ୍ଟ ନା ବହୁତ ବଢ଼ିଆ ଆଏସି। ତ ଏଇଟା ଏନକର୍ ଭିଡ଼ିଓ ଏ। ତ ଏଇଟା ମୁଇଁ ବନେଇଛେଁ, ମାନେ ଆଗରୁ ବି ବନେଇଥିଲି ନା, ତ ଭିଡ଼ିଓ ନେଇ ସୁଟ୍ କରିଥିଲି। ତାପରେ କେନ୍ତା ଆସ୍ଲା ଯେ ନେଇ ଏଇଟାକେ ବି ସୁଟ୍ କରସି ଆରୁ ଦେବି ହେଲେ ବୋଲିକରି ଭାବଲି, ଆରୁ ଅଧା ନୁନ୍ ସୁଟ୍ କରିଛେଁ ଏଇଟା। ତ ମୁଇଁ ଆଲୁ ସୋୟାବିନ୍ ସନ୍ତୁଲା କରିକି ରଖିଦେଲି, ତାପରେ ଆଲୁ ବିନ୍ସ ସନ୍ତୁଲା କରିକି ରଖିଦେଇଛେଁ। ଆଉ ଏଇଟା ଟମାଟୋ ଖଟା କରୁଛେଁ ଏଇଟା। କାହାକେ କେନ୍ତା ଯେ ଆମର୍ ଇନ ନା, ମତେ ତ ଟମାଟୋ ଖଟା ଖଟାଟା ଭଲ୍ ଲାଗ୍ସି, କିନ୍ତୁ ଆମର୍ ମହାରାଜକେ ନେଇକେ ତାଙ୍କେ ମିଠାଟା ଭଲ୍ ଲାଗ୍ସି। ତ ଏଇଟା ତାଙ୍କର୍ ଲାଗି ଆଜି ମୁଇଁ ମିଠାଟା ବନାବି। କେତେ ଖଟା ଆର୍ ମିଠା କରସ ଦୁଇ ଲୋକର୍ ଲାଗି ବୋଲିକରି ମାକେ କହିଦେଇଥିଲି ନା ମୁଇଁ, ଡାଲି ଆନିଦେବ ଗୋ ବୋଲିକରି, ତ ସେ ଆନିଦେଲେ ନା ଡାଲି। ତ ଏଇଟା ମୁଇଁ ଟମାଟୋ ଖଟା କରୁଛେଁ। ଆଉ କେନ୍ତା କିଏ କିଏ ଚୁଲିରେ ରୋଷେଇ କରସନ୍ କି କେନ୍ତା ଆଜି କହବେ କମେଣ୍ଟରେ। ଆଉ କାହାକେ ଚୁଲିରେ ବନାଲା ଖାନା ଭଲ୍ ଲାଗ୍ସି ଯେ ସେଟା ବି କମେଣ୍ଟରେ କହବେ। କେତେ ମତେ ତ ଚୁଲିରେ ଖାନା ବନାବା ଲାଗି ଭଲ୍ ଲାଗ୍ସି, ବାକି ଗୁଟେ ପ୍ରୋବ୍ଲେମ୍ ଏ, ଯେନ୍ କଲା ହେଇଯାଇଥିସି ଯେ ସେ ଜିନିଷ୍କେ ସଫା କରି ନେଇ ହୁଏ। ମାନେ ରଡ଼ଗି ରଡ଼ଗି ଯଦି ସଫା ନେଇ କରବ ବୋଲେ ସେଟା ନେଇ ହୁଏ। ଆର୍ କଲା ଥିଲା ବର୍ତନ ଭଲ୍ ନାଇଁ ଲାଗେ ନା। ତ ଏଇଟା ଦେଖୁନ୍, ମୁଇଁ ଲୁହା କଡ଼େଇରେ ବନାସି। ମାନେ ଲୁହା କଡ଼େଇରେ ଯଦି କିଛି ବି ଭଜା ଭୁଜି ଟାଇପ୍ର ସନ୍ତୁଲା ସୁନ୍ତଲି କି କେନ୍ଟା ବି ବନାବ ନା, ତ ବହୁତ ପୁରା ନନଷ୍ଟିକ୍ ଏନ୍ତା ହେସି, ତ ଭଲ୍ ଲାଗ୍ସି। ଆର୍ ଲୁହା କଡ଼େଇରେ ଖାନା ବନାବାଟା ଭଲ୍ ବି ଏ ହେଲ୍ଥ ଲାଗି। ଆଉ ଏଥିନେ ମୁଇଁ ଗୁଡ଼ ପକଉଛେଁ, ଚିନି ବି ପକାସନ୍। ଏଥିନେ ମୁଇଁ ଖଜରିଆ ପକାବାଟା ଭୁଲି ଗଲି, ବାହାରିଥିଲି ବେଲିକେ ଆଉ ମନେ ନି ପକେନା, ଫ୍ରିଜରେ ରଖିଥିଲାଟା। ଆଉ ଦେଖୁନ୍, ଏନ୍ତା ଟାଇମ୍ରେ ପକାବ ବୋଲେ ଭଲ୍ ଲାଗ୍ସି। ଆର୍ ପାଣି ଦେଇକରି ତାପରେ ମାନେ ଗୁଡ଼ କି ଚିନି ପକାବ ବୋଲେ ସେଟା ନାଇଁ ଲାଗେ ଟେଷ୍ଟ ଏତେ। ତ ମୁଇଁ ଏନ୍ତା ଏକା ବନାସି, ଆପଣମାନେ କେନ୍ତା ବନାସନ୍ ଯେ କହବେ। ଆଉ ଯେନ୍ ମାନକେ ବି ମୋର୍ ମାନେ ବ୍ଲଗ୍ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ନୂଆ ଆସିଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଯେନ୍ ମାନେ ମତେ ଫେସବୁକ୍ ପେଜ୍ରେ ଦେଖୁଛନ୍ ବୋଲେ ଫେସବୁକ୍ ପେଜ୍କେ ଫଲୋ କରିଦେବାଟା ନାଇଁ ଭୁଲବେ, ଲାଇକ୍ କରବାଟା ନାଇଁ ଭୁଲବେ। ତ ଆପଣମାନେ ଯଦି ମୋର୍ ଫେସବୁକ୍ ପେଜ୍ କାଣା ଯେ ନାଇଁ ଜାନନ୍ ବେଲେ ସେଟା ମୁଇଁ କହିଦଉଛେଁ, Lily Cooking and Lifestyle Blog। ଯଦି ଆପଣମାନେ ସର୍ଚ୍ଚ କରବେ ବେଲେ ମୋର୍ ବ୍ଲଗ୍ ମାନେ ଆସ୍ବା। ମୋର୍ ଯେନ୍ ଫେସବୁକ୍ ପେଜ୍ ସେଟାକେ ପ୍ଲିଜ୍ ଲାଇକ୍ କରିଦେବେ ଆର୍ ଫଲୋ କରବାଟା ନାଇଁ ଭୁଲବେ। ତ ମୋର୍ ଟମାଟୋ ଖଟା ମାନେ ରେଡ଼ି ହେଇଗଲା ନା। ବେଶୀ ତ ଆମେ ଦୁଇ ଜଣ ଏକା, ବେଶୀ ମାନେ ମୁଇଁ ତ ହେନ୍ତି ବି ନାଇଁ ଖାଏଁ ମିଠା ପକା ହେଇଛେ ବୋଲିକରି, ମିଠା ଟିକେ ମତେ ଏତେ ପସନ୍ଦ ନାଇଁ ସେ ବୋଲିକରି। ତ ଏଇଟା ଆମର୍ ମହାରାଜ ଖାଇବେ। ତ ଏଇଟା ତାଙ୍କର୍ ଗୁଟେ ଲୋକର୍ ଲାଗି ବନେଇଛେଁ ବୋଲିକି ମୁଇଁ ବେଶୀ ଝୋଲ୍ ଝୋଲ୍, ଆର୍ ଝୋଲ୍ ଝୋଲା ଜିନିଷ୍ ଭଲ୍ ନାଇଁ ଲାଗେ। ତ ଏଇଟା ଦେଖୁନ୍, ମୋର୍ ରନ୍ଧା ବଢ଼ା ରେଡ଼ି ହେଇଗଲା ନା ସବୁ। ଆଉ ଏଇଟା ମୁଇଁ ସବୁକେ ସାଇଜ୍ କରି କରି ରଖୁଛେଁ, ସାଇଜ୍ ଦେଇକରି ଏଇଟା ଘରକେ ଫେର୍ ନେଇଯିବି ବୋଲିକରି। ଦେଖୁନ୍, ଆଜି ମୁଇଁ କାଣା କାଣା ବନେଇଛେଁ ଯେ ଆପଣମାନକେ ଦେଖଉଛେଁ। ଏଇଟା ମୁଇଁ ଭାତ, ଏଇଟା ପୁରା ଦେଶୀ ଉଷନା ଚାଉଲର ଭାତ, ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ଟମାଟୋ ଖଟା। ଆଉ ଏଇଟା ଦେଖୁନ୍ ଆଲୁ ବିନ୍ସ, ବିନ୍ସ ଟିକେ ବାକି ଥିଲା, ତ ମୁଇଁ ଖରାପ ହେଇଯିବା ବୋଲିକରି ପକେଇ କରି ସେଟା କରିଦେଇଛେଁ। ଆଉ ଏଟା ହେଲା ଆଲୁ ସୋୟାବିନ୍, ବେସ୍ ଏତ୍କି। ଆରୁ ମା ଆଣିଦେଇଛନ୍ ମୋର୍ ଲାଗି ଡାଲି, ମୁଗ୍ ଡାଲି, ଏଇଟା ପୁରା ଦେଶୀଟା। ତ ଏଇଟା ତ ଆଜିର ମିନି ବ୍ଲଗ୍କେ ଏତ୍କିରେ ଏଣ୍ଡ କରୁଛେଁ। Bye, love you all, take care.